ଆଜି ଆମେ ଯାଇଥିନୁ ଲଲିତା ସାହୁ ଦିଦିର ପ୍ରୋଗ୍ରାମ ଦେଖବାର୍ ଲାଗି ମୁର୍ସିଙ୍ଗ ନେ। ଏନ୍ତା ହିସାବେ ଲୋକ୍ ଭିଡ଼ ଥିଲେ ଯେ ଦେଖିକିନା ପୁରା ପାଗଲ ହେଇଯିବ। So hello guys, welcome to my mini vlog. ଆଜି ଲଲିତା ସାହୁ ଦିଦିର ପ୍ରୋଗ୍ରାମ ଅଛେ ମୁର୍ସିଙ୍ଗ ନେ ବୋଲିକରି ଯେନ୍ତା ଜାନୁ ହେନ୍ତା ରେଡି ସେଡି କିନା ଇଟା ଆମେ ବାହାରି ଯାଇଛୁ ମୁର୍ସିଙ୍ଗ କେ ଲଲିତା ସାହୁ ଦିଦିର ପ୍ରୋଗ୍ରାମ ଦେଖବାର୍ ଲାଗି। ପହେଲା ତ 150 ସ୍ପିଡ ନେ ପଲେଇ ଆସନୁ ଭଟାଖମାର କେ, କାଏଁ ଯେ କି ବୋଲେ ଇନେ ଆମକେ ତେଲ ପକାବାର ଥିଲା ଆମର ପଲସର ନେ। ଇନେ ତେଲ 1 ଲିଟର ପକେଇ ପୁକା ଦେଇ ସାରଲା ବାଦ ବାହାରି ଯାଇସୁଁ ଡାଇରେକ୍ଟ ମୁର୍ସିଙ୍ଗ। ଆର୍ 5-10 ମିନିଟ ର ସଫର ବାଦ ପହଞ୍ଚି ବି ଗନୁ ଇଟା ଆମେ ମୁର୍ସିଙ୍ଗ କେ। ଆରୁ ଇନେ ଗାଡ଼ି ମାନେ ଯେନ୍ ଜାଗା ଥି ପାର୍କିଂ ନେ ଲଗେଇଥିଲେ ସେ ଜାଗା ଆସିକରି ଆମେ ଆମର ଗାଡ଼ି କେ ପାର୍କିଂ ନେ ଲଗେଇ ଦେନୁ। ଗଲା ବେଲେ 6-7 ବାଜବା ଆର୍ ଶୀତ କରବା ବୋଲି ଆମେ ଜାନିଥିନୁ, ତ ଜ୍ୟାକେଟ ଗୁଟେ ଗୁଟେ ଧରିକିନା ଆସିଥିନୁ ଆର୍ ଇଟା ପିନ୍ଧି ପୁନ୍ଧା ଦେଇ ସାରଲା ବାଦ ଏଣ୍ଟ୍ରି କରି ପକାନୁ ଭିତର କେ। ଟିକେ ଭିତର କେ ଆସନୁ, ଯେତେ ଲୋକ୍ ଥିଲେ ଯେ କହିଲେ ନାଇଁ ସରେ। ଲଲିତା ସାହୁ ଆସୁଛେ ବୋଲେ ଲୋକ୍ ତ ହେବେ ଏକା। ଲଲିତା ସାହୁ କେ ନାଇଁ ଦେଖବାର ଆଗନୁ ଦେଖି ପକାନୁ ମୁଇଁ ପପୁ କେ ଆର୍ ମୋର୍ ଦାସେ କେ, ଇନେ କେ ପହରି ଦେଖବାର ଲାଗି ଆସିଛନ୍। ତାକର ଗାଁ ନେ ପହରି ହଉଛେ ଆର୍ ସେ ଲୋକ୍ ନାଇଁ ଦେଖି ଆସବେ, ଏନ୍ତା ତ କେବେ ହେଇ ନାଇଁ ପାରେ। ତ ଲେଟ୍ ନାଇଁ କରି କରି ଚାଲ ଡାଇରେକ୍ଟ ଲଲିତା ସାହୁ କେ ଦେଖମା।